ତ ଇଟା ସକାଲର୍ ଭିଡିଓ, ଯେନ୍ଟା କି ଇଟା ଆଲୁ ପରଟା ବନେଇ ଦଉଛେଁ। ଅଟା ଚିଟକିଲାଟା ଥିଲା, ଆଉ ସକାଲେ ନାଇଁ ଚିଟକିନ, ଯେନ୍ଟା ଥିଲା ନି, ସେଟା ଛୁଆମାନଙ୍କର୍ ଲାଗି କରିଦେଲି। ବେଲେ କାଏଁ ଥିଲା କି କହୁନ୍ ତ, ଆଲୁ ବି ନି କେଁ ଭର୍ତ୍ତା ବାଗିରଟା ଥିଲା ଯେ ସେଟା ଖାଲି ମସଲା ଟିକେ ଦେଇକରି ଭାଜିଦେଲି, ଆର୍ ସେଥିରେ ପୁରା ଆଲୁ ପରଟା ଇଟା ବନେଇଦେଲି ବେଲେ ଦୁଇ ଛୁଆ ଖାଇଲେ। ଆଉ ଯେନ୍ଟା ଟିକେ ଅଗଲି ଥିଲା ଆମର୍ ଭେବା, ତାମାନେ ତିନ୍ ଚାର୍ ଲୋକ୍ ହେଇଗଲା। ବେଲେ ଆର୍ କରବାକେ ନାଇଁ ପଡ଼ିନ ଅଲଗା ଜିନିଷ୍, ତାମାନେ କାମ୍ ଚଲିଗଲା। ବେଲେ ଅଟା ଚିଟକିଲାଟା ରଖିଥିଲି କିନି, ବେଲେ ନି ସେ ରାତିରେ ବେଲେ ସେ ନାନ୍ ଟାଇପ୍‌ର କରିକରି, ତ ହେଥିରେ ନି ଆଲୁ ପରଟା କଲି ଯେ ବହୁତ ବଢ଼ିଆ ସଫ୍ଟ ହେଇଥିଲା। ତ ହ୍ୟାଲୋ ଫ୍ରେଣ୍ଡ, ଜୁହାର, ମୁଇଁ ମିତା ପଣ୍ଡାଷ୍ଟ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇ ଭିଡିଓ ଇଟା 2-3 ଦିନର୍, ତାମାନେ ଇଟା ସବୁ ତାମାନେ ପୁରା ପ୍ରୋସେସ୍ କରି କରି ଇ ଭିଡିଓ ରଖିଛେଁ। ବେଲେ ନି ଇଟା ଆପଣମାନେ ପୁରା ମୂଲରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଇଟା ଆମୁଲ ବନାମା, କେନ୍ତା କରି ଆମୁଲ ବନଉଛୁଁ, କାଣା କାଣା କେନ୍ତା କରି ଶୁଖଉଛୁଁ, କେନ୍ତା କରି ସେଟା ସାଜି କରି ରଖୁଛୁଁ, ପୁରା ପ୍ରୋସେସ୍ ଆପଣମାନଙ୍କୁ ଏଥିରେ ପୁରା ପାଇଯିବେ। ବେଲେ ହେଥିର ଲାଗି ମୁଇଁ ଇଟା ଭିଡିଓ ନିକେ ସବୁ ଯାକର୍ ଥରେକେ କଲି, ଆଉ ଯେ ତାପରେ ଟିକେ ଟିକେ କରି କରି ସବୁ ଦିନରଟାକେ ନିକେ ଏଡ୍ କରିଦେଇଛେଁ, ଆର୍ ଦେଇଛେଁ ପୁରା ତାମାନେ ଯେନ୍ କେନ୍ତା କରି ଚାଷୁଁ, କେନ୍ତା କରି ଇଟା କରସୁଁ ସବୁ ତାମାନେ। ତ ଦେଖୁନ୍, ଏଟା ଗୁଟା ଆମ୍ ନିକେ ତାମାନେ ତୁଲି ଆନିଥିଲୁ, ଆମର୍ ଯେନ୍ ଆମ୍ ଗଛ୍ ଭାଙ୍ଗି ଯାଇଥିଲା, ସେ ଦିନର୍ ଭିଡିଓ ଇଟା ରଖିଥିଲି ତାଲି। ତ ନାନୀ ହେଟା ଆଘର୍ ଯେନ୍ ଚାଷନ୍ ନିକେ ମେସିନ୍ ଯେନ୍ ସାମକୋଲ୍ ଯେନ୍ ବଲସନ୍, ସେଥିରେ ହେଟା ଚାଞ୍ଚୁଛନ୍। ଜଣେ ଚାଞ୍ଚୁଛୁଁ ଆଉ ଜଣେ କାଟୁଛୁଁ। ହେନ୍ତା କରବେ ବେଲେ କାମ୍ ଉସରିସି। ଆଉ ଇଟାକେ ନିକେ ଆମେ କୁଇଲି ନି ଛଡ଼ଉଁ, ହେନ୍ତା ଶୁଖେଇଦେମୁ ବେଲେ ନିକେ ତାମାନେ ଯେତେବେଲେ ଶୁଖବା ଆମ୍ ନିକେ, ସେତେବେଲେ ତାମାନେ ସେ ଆମ୍ବୁଲ୍ ପୁରା ଗୁଟା ଗୁଟା ହେଇକରି ରହେବା। ବେଲେ ଯେନ୍ଟା ଝଡ଼ବା ଝଡ଼ି ଯିବା କୁଇଲି, ଆର୍ ଯେନ୍ଟା ଥିବା ନିକେ ସେନ୍ତା କରି ଶୁଖେଇଦେମା। ଆର୍ ଯଦି ବେଶୀ ଟାଙ୍କୁ ହେଇଯାଇଥିବା ବେଲେ ନିକେ ଗୁଟା ଆମ୍ ବି ଫଟେଇ ନି ହୁଏ ବେଲେ ନି ଗୁଟା କରି ଶୁଖେଇ କରି ପଛେ ଶୁଖି ଗଲା ପରେ ଟିକେ ଟିକେ ଇଟା ଥିବା ଲସ୍ କରବା, ଯେନ୍ତା ଚୁପି ଦେଲେ ସେନ୍ତା କରି କଲେ ଫେର୍ ଗୁଟା ଗୁଟା ହେସି, କୁଇଲିକେ ଛଡ଼େଇଦେମା। ବେଲେ ଏନ୍ତା କରି କରି ନିକେ ହେଟା ଆମ୍ ସବୁ କାଟିଦେଲୁଁ, ଅଧା ଆମୁଲର ଲାଗି ରଖିଦେଲୁଁ। ଆଉ ଇଟା କେନ୍ତେଟା ନିକେ ଜୁର୍ଲା ବାଗିନ୍ ଟିକେ ଟିକେ ଥିଲା, ତାମାନେ ସେ ଟାଙ୍କୁ ଟିକେ ଟିକେ ହେଇଥିଲା ବେଲେ ନିକେ ହେଟା ଟିକେ ଆମ୍ ଆଚାର୍ କରମି, ତାମାନେ କମ୍ ନ ବଇଲି ଯେ ହେଟା ବାଛି ଦଉଛେଁ ଅଲଗେ ଅଲଗେ କରି। ଯେନ୍ଟା ତାମାନେ ବଡ଼୍ ବଡ଼୍‌ଟା ଥିଲା ଆଉ ଯେ ଟିକେ ଟିକେ ଟାଙ୍କୁ ଟାଙ୍କୁ ହେଇଥିଲା, ସେ ଆମ୍‌କେ ଭଲ୍ କରି ବାଛିଦେଲି, ଅଲଗା କରିଦେଲି। ଆଉ ଯେ ହେଟା ଆଚାର ଲାଗି ଟିକେ କଲୁଁ, ଆଉ ଯେ ହେଟା ନିକେ ନୁନ୍ ପାଏନ୍ ଥି ବୁତରେଇ କରି ଗୁଟେ ଆମୁଲ୍ କରମି, ଆଉ ଗୁଟେ ତାମାନେ ଆମର୍ ଯେନ୍ତା ନର୍ମାଲି ଆମୁଲ୍ କରସୁଁ ହେନ୍ତା କରି କରମି ବେଲେ ଦୁଇ ପ୍ରକାରଟା ଇଟା ସବୁ। ତ ଇଟା ନୁନ୍ ପାଏନ୍ ଦେଇକରି କରମି ବୋଲିକରି ନିକେ ସବୁକେ ବାଛି ଦଉଛେଁ କୁଇଲିକେ, ଯେହେତୁ ନୁନ୍ ପାନି ପକାଲେ କଲା ହେଇଯିବା କୁଇଲି ଦେଲେ। ଆଉ ଯଦି ସାଧା ଆମୁର ଲାଗି ଆମେ ଶୁଖାମା ବେଲେ ନିକେ ସେଟାକେ ତାମାନେ ସେ ଟାଙ୍କୁ ରଙ୍ଗୁ ତାମାନେ କୁଇଲି ଲାଗିଥିବା ଶୁଖାମା। ତ ଇଟା ନୁନ୍ ଆର୍ ହଲ୍ଦି ଦେଇକରି ନିକେ ଇଟାକେ ତାମାନେ 2 ଦିନ୍ ରଖିଦେମି, ରାତି ରାତି କରି ତାମାନେ 2 ଦିନ୍। ଆଉ ଇଟା ନୁନ୍ ଦେଇଦେଲି ହେଟା ଯେତେ ଲାଗ୍‌ବାର୍ ଏତେ, ଆଉ ଇଟା ହଲ୍ଦି ତାର୍ ପରେ ଦେଇଦେଇଛେଁ। ଆଉ ସବୁକେ ମିଶେଇଦେମା, ଢାପି କରି ରଖିଦେଇଥିମା। ଆଉ ହେଟା ପୁରା ଖଡ଼ଖଡ଼ା କରି ଯେନ୍ତା ଆମୁଲ୍ ଶୁଖାସନ୍ ହେନ୍ତା ଶୁଖେଇଦେମା, ଆରୁ ତାହାକେ ତାମାନେ ସେ ଯେନ୍ତା ସାଜସୁଁ ହେନ୍ତା କରି ସାଜିଦେମା। ବୋଇଲେ ଇ ଆମୁଲ୍ କଲା ବେଲକେ ନିକେ କଅଁଲି ଆମୁଲ୍ ଅଲଗାଟା ଆର୍ ଦୁରା କରିଥିଲୁଁ ବୋଇଲେ ସେଟା ମିଶେଇଦେଲି। ଆଉ ସେଟା ନି କରିନ, ଖାଲି ଇଟା ନୁନ୍ ନୁନା ଦେଲାଟା ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଯେହେତୁ ଇଟା ଟିକେ ନ ପୁରା ଇତ୍କି ନ ହେଇଗଲା, ପୁରା ଏତେ ଦିଶୁଛେ ସିନା ଅଧା ବାଲ୍ଟିନ୍ ନିକେ, ଯେତେବେଲେ ହେଲା ବେଲକେ ପୁରା କମ୍ ନ ପୁରା ହେଲା ସେଟା। ସେଥିର ଲାଗି ହେଟା ଭିତିର୍ ପ୍ରୋସେସ୍‌ର ସେଟା ଅଲଗା ଗୁଟେ କରିଦେଲୁ। ତାପରେ ଯେନ୍ଟା କି ଯେନ୍ ମୁଇଁ ବହୁତଟେ ଇଟା ଶୁଖେଇଛେଁ ନିକେ, ଯେନ୍ଟା କି ଇଟା ଦେଖୁନ୍, ଇଟା ତଲେ ଶୁଖେଇଥିଲୁଁ ପହେଲା, ଉପରକେ ତ ଭିଡିଓ ନେଇକରି ଯେଇନି ହୁଏ ବା, ବହୁତ କଷ୍ଟ ଲାଗ୍‌ସି ପୁରା। ତ ସେଥିର ଲାଗି ବୋଇଲେ ଇଟା ମୁଇଁ ତଲେ ବହୁତଟେ ଖରା ହଉଛେ, ଇନ ତ ଜାଗା ଅଛେ ବୋଇଲେ ଇଟା ଆମ୍‌କେ ଆଘ ଶୁଖେଇ ଦେଇଛୁଁ। ଇଟା ଯେତେ ଖରା ହେବା ନିକେ ଆମୁଲର ଲାଗି ସେତେ ଭଲ୍, ଜଲ୍ଦି ଶୁଖିଯିବା ପୁରା। ଆଉ ତାପରେ ଶୁଖିଗଲା ପରେ ଯେନ୍ଟା ତ ଝଡ଼ିଥିବା କୁଇଲି ଝଡ଼ିଥିବା, ବାକିଟା ତାମାନେ ସେଥିରୁ କାଢ଼ି ଦେଇକରି ଦେଖୁନ୍, ଇଟା ସବୁ କୁଇଲି କାଢ଼ି ଦେଇକରି ନିକେ ଇଟାକେ ତାପରେ ନିକେ ସେ ପାଏନ୍‌ରେ ଆଘ ଧୁଇଦେଲୁଁ ପୁରା ସଫା କରି, ଦୁଇ ବୁଲ୍ ତିନ୍ ବୁଲ୍ କରି ସେ ତାମାନେ ଶୁଖଲା ଆମ୍ବୁଲ୍‌କେ, ଆମ୍‌କେ ତାର୍ ମାନେ। ଆଉ ଯେ ଇଥିରେ ନିକେ ସେ ଗୁଢ଼ା ନୁନ୍ ଏବେ ବିକି ଆନୁଛନ୍, ତ ଗୁଢ଼ା ନୁନ୍ ଆଉ ଯେ ମିର୍ଚା ଆଉ ହଲ୍ଦି, ମିର୍ଚାକେ ଚୁରି ଦେଇଛୁଁ ଗୁଟା ଗୁଟାଟାକେ, ଆଉ ଯେ ହେଟା ନୁନ୍ ଆଉ ଯେ ସେ ହଲ୍ଦି ଦେଇକରି ଇଟାକେ ପୁରା ମିଶେଇ ଦଉଛୁଁ ସବୁକେ। ଆଉ ହେଟା ତାମାନେ ଆମ୍‌କେ ପୁରା ସଫା କରି ଧୁଇ ଦେଇଛୁଁ, ପୁରା ଖିରଖିରା କରି, ଯାହା ମାଏଲ୍ ଧୁଇଲ୍, ମାଏଟ୍ ଧୁଇଲ୍ ଉଡ଼ିଥିବା ନିକେ, ପବନ ଫବନରେ ଯେନ୍ ଶୁଖାଲାଟା ତଲେ ପଡ଼ି ପୁଡ଼ା ଥିବା ବୋଇଲେ ସବୁ ମଇଲା ହେଟା ପଲେଇ ଯିବା। ବୋଇଲେ ଇଥିରେ ନିକେ ସରସରା କରି ପୁରା ଗୁଢ଼ା ନୁନ୍, ଆଘ ତ ଗୁଢ଼ା ନୁନ୍ ଦଉଥିଲେ, ଇଟା ବି ବିକି ଆନିଥିଲା ଯେ ନିକେ ଗୁଢ଼ା ନୁନ୍ ଇଟା ଘିନିଥିଲୁ। ଆଉ ଯେ ଗୁଢ଼ା ନୁନ୍ ଆଉ ହଲ୍ଦି ଆଉ ଯେ ମିର୍ଚା ଗୁଣ୍ଡ କରିଦେଇଛୁଁ, ଗୁଟା ମିର୍ଚାକେ। ଆର୍ ଏନ୍ତା କରି ପୁରା ସବୁକେ ପୁରା ସୁନ୍ଦର କରି ପୁରା ଲଥଲଥା କରି ତାମାନେ ମିଶେଇ ଦେମା ପୁରା, ହାତେ ହଉ କି ବାଡ଼ିରେ ହଉ, ଯିଏ ଯେନ୍ତା କରବେ। ଇଟା ଭେବାକେ ମିଶେଇ କରୁଛୁଁ, ଯେହେତୁ ବହୁତଟେ କିନି ଲୋକ୍ ତ କରି ନି ହୁଏ ତାର୍ ମାନେ ବଲିକରି ନିକେ, ସେଥିର ଲାଗି ଆର୍ ଭେବା କରିଦେସନ୍ ବି କାମ୍ ମାନେ କହିଲେ। ଆଉ ସବୁଥର କରିଦେସନ୍ ଧୁଇ ଧୁଆ କରି, ପୁରା ସେ ଜାଲିରେ ଶୁଖେଇ ଦେଇଥିଲେ, ପାଏନ୍ ନିଝିରେଇ ଦେଇଥିଲେ। ପାଏନ୍ ପୁରା ନିଝିରି ଗଲା ପରେ ହେଟା ବଡ଼୍ ଜାଗାରେ ଯେତେ ଧରବା ସେନ୍ତା ଜାଗା କର୍ମା, ନି ହେଲେ ଦୁଇ ଥର, ଦୁଇ ଭାଗ୍ ତିନ୍ ଭାଗ୍ କରି କରି ବି କଲେ ବି ହେବା ଆମୁଲ୍ ଜାନିକରି। ତ ଆମେ ଗଲା ବର୍ଷ ଆମୁଲ୍ କରିଥିଲୁଁ ବହୁତ୍ଟେ ବୋଇଲେ ନି, ସେଥିର ଲାଗି ଗଲା ବର୍ଷ ବି ମୁଇଁ ଦେଇଥିଲି, ବାକି ଇଟା ଇଥର ପୁରା ରେସିପି ଆପଣମାନେ ଦେଖିପାରବେ ଆମୁଲ୍ ବନାଲାଟା। ବୋଇଲେ ଇଟା ପୁରା ସବୁକେ ପୁରା ଲାଲ୍ କେନ୍ତା ସୁନ୍ଦର୍ କଲର୍ ଦିଶଛେ, ଆରୁ ଏତେ ବାସ୍ନା ଚହୁଟୁଥିଲା ଯେ ନି କହନ୍। ଯେହେତୁ ମିର୍ଚା, ହଲ୍ଦି, ନୁନ୍ ଦେଇଦେଲେ ନି କେଁ, ଏନ୍ତା ଶୁଖା ଆମ୍ରେ ପାଏନ୍ ଟିକେ ଟିକେ ପଡ଼ିଥିବା ବୋଇଲେ ନି କେଁ, ହେଥିର୍ ପୁରା ବାସ୍ନା ଏତେ ଆଏବା ଯେ ଖାଇଦେମି ବଲବ, ବାକି ନି କେଁ ଖାଇକରି ଜିରେଇ ନି ହୁଏ ଆମୁଲ୍। ବାକି ଭଲ୍ ଅସାର୍ ବଲିକରି ଘରେ ପଡ଼ିଥିବା ବଲିକରି ନି କେଁ ଆମୁଲ୍ ଟିକେ କରସୁଁ। ଯେହେତୁ ଇଟା ବରଷ୍ ବରଷ୍ ଯେତେ ଜୁନା ହେବା ସେତେ ଔଷଧୀୟ ଗୁଣ ହେସି ବଲସନ୍। ଛୁଆମାନଙ୍କୁ କଲା ହେଇଗଲେ ନି କେଁ, ଇ କଅଁଲି ଆମୁଲ୍ କରି କରି ରଖିଥିବେ ବୋଇଲେ ଛୋଟ୍ ଛୋଟ୍ ଛୁଆମାନଙ୍କୁ ଯେନ୍ ପଖାଲ୍ ଭାତ୍ ଖୁଆସନ୍ ନି କେଁ, ସେଥିରେ ଟିକେ ଟିକେ ଚଣ୍ଟେସନ୍, ଯେତେ ଜୁନା ହେଇଥିବା ସେତେ ଭଲ୍ ହେସି। ବୋଇଲେ ଇଟାକେ ସବୁକେ ପୁରା ମିଶେଇ ଦେମା। ଆଉ ଯେ ଇଟାକେ ଆମେ କେନ୍ତା କରସୁଁ ଜାନୁଛ, ଆଘ ତ କୁଠୁଲ୍ରେ ଭରି ଦେସନ୍ ହେନ୍ତା କରି କରି, ବାକି ଆମେ ଇଥର ନି କେଁ ନୂଆ ପ୍ରୋସେସ୍ରେ କରଛୁଁ, ଯେନ୍ଟା କି ଖରାରେ ଶୁଖେଇ ଦେଇଛୁଁ ଟିକେ, ତାମାନେ ତଲେ ହଉ କି ଖଟ୍ ଦେଇଦେଲୁଁ, ତାର୍ ଉପରେ ପଟି ଦେଇଦେଲୁଁ, ତାର୍ ଉପରେ ଇଟା ଲୁଙ୍ଗିଟେ ପାରି ଦେଇକରି କି ଯେନ୍ କପଡ଼ା ହଉ ଦେଇ ଦେଇକରି ନି କେଁ ତାହାକେ ଇଟା ଶୁଖେଇ ଦେଲୁଁ। ଆର୍ ତାପରେ ସବୁକେ ଠେକି ଭିତରେ ଭରି ଦେମୁ, ଯେନ୍ଟା କି ମଠିଆରେ। ତ ଆଘ ହେଟା ପ୍ରୋସେସ୍ କରିଦେଇ ସାରଲି, ଆର୍ ତାପରେ ରନ୍ଧା ବଢ଼ା କଲୁଁ। ଯେହେତୁ ହେତେ ଦିନର୍ ଆମ୍ ଥିଲା ଆମୁଲ୍ଟା ବୋଇଲେ ନି କେଁ, ହେଟା ଆଘ କରିଦେଲେ ଖରାରେ ଶୁଖବା ବୋଇଲି। ଆଉ ଇଟା ଦେଖୁନ୍, ଖଡ଼ା ବେସାର୍ ବନେଇଥିଲି, ଇଟା ହଉଛେ ଚେଁଚ୍ ଶାଗ୍, ଆଉ ଇଟା ମୁନଗା ଆଉ ପଣସ୍ ଭଜା, ଇହାଦେ ତ ପଣସ୍ ମିଲୁଛେ, ଆଉ ଦାଏଲ୍। ଇଟା ହଉଛେ ଆମର୍ ରନ୍ଧା ବଢ଼ା। ତାପରେ ନି କେଁ ରନ୍ଧା ବଢ଼ା ତ ସରିଗଲାନ, ଯେନ୍ ଯେନ୍ଟା ରାନ୍ଧବାର୍ କଥା ଯେତେ। ତାପରେ ନି କେଁ ପୁରା ଇଟା ତାମାନେ ଜଲ୍ଦି ସରିଗଲା। ଆରୁ ଆମୁଲ୍ କଲାଟା ଆଘ ତାମାନେ ହେଦିନ ଏକା ଆମୁଲ୍ ତାମାନେ ନୁନ୍ ନୁନା ଦେଇକରି ଶୁଖାଲୁ। ତାପରେ ମାଛ୍ ବିକି ଆନଲା ଯେ ଦେଖୁନ୍, ଜିଇଁଲା ମାଛ୍ ଗୁଟେ ଇଟା ମୁନି ଆମର୍ କେନ୍ତା ବଞ୍ଚେଇ କରି ରଖିଛେ ତାହାକେ ପାଏନ୍ ଭିତରେ। ଆଉ ଯେ ସେଟାକେ ଭୁଜା ଦେଇଛେ, ଖୁଦ୍ ଦଉଛେ ଆନିକରି ଖାଏବାକେ। ଆର୍ ସେ ବି ଖାଉଛେ, ଯେହେତୁ ଆମର୍ ଇନ ଫ୍ରେଶ୍ ମାଛ୍ ବିକି ଆନସନ୍ କି ନି, ବୋଇଲେ ନି କେଁ ଏନ୍ତା କରି କରି ଇଟା ତାହାକେ ଖେଲୁଥିସି ଛୁଆ ବାଗିନ୍। ପୁରା ମେଟ୍ରିକ୍ ପରୀକ୍ଷା ଦେଇଛେ ଆର୍ ଯେ ନି କେଁ ଏନ୍ତା ଛୁଆମାନଙ୍କର୍ ଲେଖିନ୍ ଏନ୍ତା ଜିନିଷ୍ ମାନେ ଖେଲସି। ତ ଇଟା ଥିଲା ଜର୍ଡା ସେଥିରେ, ଆଉ ହେନ୍ତା ମାଛ୍ ଥିଲା ଯେ ସେ ଜିଇଁଲା ମାଛ୍କେ ରଖିଛେ। ଆଉ ଇଟା ଦୁଇ ପଟ୍ ହେନ୍ତା ତିନ୍ ପଟ୍ ଥିଲା କିନି, ଗୁଟେ ବଞ୍ଚଲାଟା, ହେଟା ଦୁଇ ପଟ୍ ଏନ୍ତା ଛୋଟ୍ ଛୋଟ୍ଟା। ବୋଇଲେ ଇଟାକେ କାଟିଦେଲି ଆଉ ଯେ ନି କେଁ ଇଟାକେ ତାମାନେ ପୁଡ଼େଇ ଦେଇଛେଁ ଖାଏବା ବୋଲିକରି। ସେ ପୁଡ଼ା ମାଛ୍ ହେନ୍ତାଟା ମାନଙ୍କୁ ବହୁତ୍ ପସନ୍ଦ କରସି ଆମର୍ ମୁନି। ଆମର୍ ଲୋପା ତ ହେତେ ଇଟା ନି କରେ, ଏନ୍ତାଟା ମାନେ ଖାଏ। ସେ ଚିକେନ୍ ଅଣ୍ଡା ହେଲେ ତାହାକେ ଟିକେ ଭଲ୍ ଲାଗ୍ସି। ମାଛ୍ ଟିକେ ଖାଏସି ଯେ କମ୍ ଖାଏସି, ଏବେ ମୁଇଁ ଖା ବଲସି ବୋଲିକରି। ତ ଆମର୍ ମୁନି ଏନ୍ତା ସେ ମାଂସକେ ବି ଯଦି ପୁଡ଼େଇ ଦେବ ବୋଇଲେ ବି ସାଧା କରି ବିନା ନୁନ୍ ହଲ୍ଦି ଦେଇକରି ନି କେଁ ସେଟା ଖାଏସି। ତ ଇଟାକେ ତାପରେ ଗ୍ରିଲ୍ କରିଦେଇଛେଁ, ତାର୍ ମାନେ ଗ୍ୟାସ୍ରେ, ଚୁଇଲ୍ ତ ନି ଜାଲିଥେଇ ନ, ଖରା ହେଇଯାଇଥିଲା ନ ବୋଲିକରି। ତ ବହୁତ୍ ବଢ଼ିଆ ହେଇଥିଲା ବଲଥା। ଆଉ ଯେ ହେଟା ପୁଡ଼େଇ ଦେଲି ଯେ ଲୋପାର୍ ବାପା ଗୁଟେକେ ଦେଲି, ତାହାକୁ ବି, ସେ ବି ହେନ୍ତା ମାନେ ଟିକେ ପସନ୍ଦ କରସନ୍ ବୋଇଲେ ନି କେଁ। ଆର୍ ଆମର୍ ମୁନି ବି, ଆରୁ ଆଉ ଥରେ ବି ଦେଇଥିଲି ଗୁଟେ ତାମାନେ ଏନ୍ତା ପୁଡ଼ାଲାଟା ଯେ ନି ଦେଖେଇଥେଇ ଆପଣମାନଙ୍କୁ, ରେସିପି ହେନ୍ତା ନି ଦେଇଥେଇ। ତ ଇଟା ସବୁ ବେସାର୍ ବୁସିର୍ ଦେଇକରି ଇଟାକେ ଗ୍ରିଲ୍ କରିଦେଇଛେଁ।